ହେଲୋ ଗାଇସ୍, ବେଶୀ ଦଶହରା ଦେଖିଦେଲୁ, ବେଶୀ ରାବଣ ପୋଡ଼ା ଦେଖିଦେଲୁ। ଆଜି ମୁଇଁ ଫାଇନାଲି ଯାଉଛେ କଲେଜ ଖୁବ୍ ଦିନ ନୁ। ରୁହ, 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 ପହିଲା ନୁ ଦେଖମା। ତ ସକାଲ ସକାଲ ଉଠି ପଡ଼ିକିନା 6:30 ନୁ ଆମେ ଗାଧେଇ ଯାଉଛୁଁ। ଯେନ୍ତା କୁହୁଡ଼ି ଦାବୁଛେ ଦେଖୁଛ ତ, କେନାଲେ ଯେନ୍ତା ସ୍ପିଡ ପାଏନ୍ ଚାଲୁଛେ ଆର୍ ଥଣ୍ଡା ବି ଲାଗୁଛେ। ପରେ ମୁଇଁ ଗାଧେଇ ଗୁଧା କିନା ଆସଲି ଆର୍ ରେଡି ହଉଛେ। ID card ଫାଇଡି କାର୍ଡ ଫିଚେ ଆର୍ ବାଲ୍ କରି ହଉଛେ, ବାଲ୍ ତ ଦେଖୁଛ କେନ୍ତା ଟମାଟର ସିଧା ନେଇ ହେ। କ୍ୟା ବୋଲୁଁ ମେଁ। ତାପରେ ମୁଇଁ ଖାତା ଦୁଇଟା ଧରଲି ଆର୍ ବସ୍ ଷ୍ଟପ୍ ପାଖେ ପଳେଇଲି। ମୋର୍ ଭଞ୍ଜା ଯାଉଛେ ଆଗେ ଆଗେ। ତାପରେ ବସ୍ କେ ଜଗିଛୁଁ ଏଇ ଲଗେ ମୋର୍ ଭଞ୍ଜା ଆର୍ ମୁଇଁ। ତ ଫାଇନାଲି ପହଞ୍ଚି ଗନୁ ଆମେ ଜୟପାଟଣା। ହେ 1 ନମ୍ବର ବସ୍ ନୁ ଉତରି କରି ଆମେ 5 ନମ୍ବର ବସ୍ କେ ଯାଉଛୁଁ, ଆରେ ବାଲା ବସ୍ ଯେନ୍ଟା କି ଇଟା ଯେସି। ଫାଇନାଲି ପହଞ୍ଚି ଗନୁ କଲେଜ କେ। ଆର୍ ମୋବାଇଲ ତ ଆଲାଉ ନି କରବାର୍ ଭିତରେ, କ୍ଲାସ୍ ଭିତରେ। ଇ ଲଗେ ସରେଣ୍ଡର କରିଦଉଛୁ ମୋବାଇଲ କେ, ସବୁ ଲୋକ୍ ଇ ଲଗେ ଦେଇ ଦଉଛୁ ଏବେ। ଆର୍ ଟୋକନ ନେଇ ଯାଉଛୁ। ତାପରେ 2:45 ହେଲା କି ଆମ କ୍ଲାସ୍ ସରିଗଲା ନା, ଏବେ ଆସୁଛୁ ନା। ଆର୍ ଇଆଡ଼େ ଜୟପାଟଣା ଆଡ଼େ ବର୍ଷା ହେଇଯାଉଛେ, କେନ୍ତା କରି ଯିମୁ ବୋଲୁଛୁଁ। ତାପରେ ଦେଖୁଛୁ, ଏଲେ ଏଠା ଅଛୁ। ତାପରେ ଆସ୍ଲୁ ଆର୍ ଚା ଦୁକାନେ, ଚା ଗୋଟେ ଗୋଟେ ପିଇ ଦଉଛୁ। ଆର୍ କେଁ କର୍ମୁ? ଚା ସଙ୍ଗେ କେକ୍ ଗୋଟେ ଖେବି ବେଲେ କେକ୍ ପଡ଼ିଗଲା, ମାଲିକ ଘୁଟଲା, ସିଧା ଦି କରି ବାଟେ ପଲେଇଲା କେକ୍। साला, ये दुख काहे खत्म नहीं होता बे? ଭୋକ୍ ଯେନ୍ତା ଲାଗୁଥିଲା ଯେ ଜୁହେଁ ବାଟେ ଜୁହେଁ ବେଲୁ ଆର୍ ଏଇ ବାଟେ ଆସ୍ଲା ବେଲେ ବୁଲ୍ଲା ବେଲେ ଆସ୍ଲୁ ଆର୍ ଏଇ ଲଗେ ଚଉଲ୍ ବରା, ଚଉଲ୍ ବରା ଦେଖନୁ, ଖେଇ ଦଉଛୁ ଗୋଟେ ଗୋଟେ ଦାନା ତିନ୍ ଲୋକ୍। ମାମୁ ଗୋଟେ ଜଗିଛୁ, କାର୍ ନେ ଯିମୁ ବୋଲଛୁ, ଜଗିଛୁ କି ଘଣ୍ଟା କି ଅଧା ଘଣ୍ଟା ହେଲା ନା। ଇ ଲଗେ ଆସ୍ଲେ ଯିମୁ। ତାପରେ ଖୁବ୍ ବେଲ୍ ଜଗଲା, ଫାଇନାଲି ପଲେଇ ଆସ୍ଲେ। ତାପରେ ଆମେ ପଲେଇ ଆସ୍ଛୁ ନା ଏଇଟା ବସିକରି। ବର୍ଷା ଟିକେ ଟିକେ ହଉଥିଲା ହୋ। ଏଥିରୁ ଜଗିଥିନୁ। ଆର୍ ଫାଇନାଲି ପହଞ୍ଚି ଗଲୁ ଆମର୍ ଗାଁକେ।